ମାଇକ୍ ଦେଖା ହେଲା ବୋ। ପାର୍ଟି ହଟାଅ ନାହେଲେ କୁର୍ଚି ଛାଡ଼। ପାର୍ଟି ହଟାଅ ନାହେଲେ କୁର୍ଚି ଛାଡ଼। ଦୂରେଇ ରୁହ। ଜୀବନକୁ ମଦକୁ ନିଶାରୁ ଦୂରେଇ ରୁହ। ମଦ ହେଉଛି ଅନନ୍ତର ରାସ୍ତା, ମଦ ଛାଡ଼ିଲେ ଆସିବ। ଆରେ ଚାଲ। ପାର୍ଟି ହଟାଅ ନହେଲେ କୁର୍ଚି ଛାଡ଼। ପାର୍ଟି ହଟାଅ, କୁର୍ଚି ଛାଡ଼। ସୁନ୍ଦରଗଡ଼ ପ୍ରଶାସନ ହାୟ ହାୟ। ସୁନ୍ଦରଗଡ଼ ପ୍ରଶାସନ ହାୟ ହାୟ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ମୁଇଁ ଆଘରୁ ଅନେକ ଥର ଆପଣମାନକେ କହିଛେଁ ଯେ ମୁଇଁ ଯେନ୍ ସବୁ ଖବର ଦେଖାସି, ଆପଣମାନେ ବି ଦେଖସନ୍। ଆଉ ଅନେକ ଗୁଡ଼ିଏ ଖବର ଦେଖୁଥିବେ ଆପଣମାନେ, ମିଡ଼ିଆରେ ପ୍ରକାଶ ପାଇଲା ବାଦ ମିଡ଼ିଆ ବାଲେ ବି ଭୁଲି ଯେସନ୍। କିନ୍ତୁ ମୁଇଁ ଯେନ୍ ଖବର ଆପଣକେ କହେସି, ତାକେ ଫଲୋ ଅପ୍ ନିଶ୍ଚିତ ଭାବରେ କରସି। ଆଉ ସେଟା ସମାଧାନ ନି ହେବାର୍ ତକ୍ ସେତାର୍ ଉପରେ ଆମେ ଖବର ପ୍ରସାରଣ କରବାର୍ ଲାଗି ଚେଷ୍ଟା ବି କରସୁଁ, ଆପଣ ଦେଖିଛନ୍। ଆଜ୍ ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଥିବେ ଯେ ହେନ୍ତା ଗୁଟେ ବିଷୟବସ୍ତୁ ଉପରେ ହିଁ ଆଜ୍ କଥା ହେମା। ଯେନ୍ତା କିଛି ଦିନ ତଲର ଭିଡ଼ିଓ ଆପଣମାନେ ଦେଖିଥିବେ, ହେମଗିର ବ୍ଲକର ଲୟକରା ପଞ୍ଚାୟତରେ ଯେନ୍ ମଦ ଭାଟି ଖୁଲବାର୍ ଲାଗି ନେଇକିରି ଯେନ୍ ମିଟିଂ ହେଇଥିଲା, ସେନେ ଗ୍ରାମ ସଭା ହେଇଥିଲା, ସେ ବିଷୟରେ ଆପଣକେ ମୁଇଁ ପୁଙ୍ଖାନୁପୁଙ୍ଖ ତଥ୍ୟ ଦେଇଥିଲି ଯେ କେନ୍ତା ଟୋଟାଲ ଗ୍ରାମବାସୀ ବିରୋଧ କରୁଛନ୍, ସେନେ ନି ହଉ କହିକିରି। ଆଉ ଆପଣକେ ମନେ ପକେଇ କାଜେ ମୁଇଁ ଚାହୁଁଛେଁ ଯେ ଯେନ୍ ଗୋପାଳପୁର ସେ ଯେନ୍ ମଦ ଭାଟିଟା ଥିଲା, ସେ ତାକେ ଇନେ ସ୍ଥାନାନ୍ତରଣ କରାଯାଇଛେ। କାଁ ଯେ ଏତେ ମଦର ମାୟା ଥି ପ୍ରଶାସନ ହଉ କି ସରକାର ହଉ କି ନେତାମାନେ ମାତିଛନ୍ ଯେ ମାନେ ମଦକେ ବିରୋଧ କରି ନି ପାରବାର୍। ଏମଏଲଏ, ଏମପି ମାନେ ଅଛନ୍, କିନ୍ତୁ ଦରକାର ପଡ଼ଲେ ଲୋକମାନଙ୍କର ସାଙ୍ଗେ ଆସିକିରି ସେମାନେ ଠିଆ ନି ହେବାର୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାଣା ଚାଲିଛେ ଆପଣଙ୍କର ସୁନ୍ଦରଗଡ଼ ଥି। କୋଇଲା ମାଫିଆ ମାନଙ୍କର କଣ୍ଟ୍ରୋଲ ଥି ଅଛେ ସୁନ୍ଦରଗଡ଼, ଆପଣ ତ ଦେଖୁଛନ୍। ଆସ୍ ମାଫିଆ ମାନେ ବି ଏଖନ କଣ୍ଟ୍ରୋଲ କରବାର୍ ଚାଲୁ କରିଦେଲେନ। ଆଉ ମଦ ମାଫିଆ କଥା ତ ଛାଡ଼ି ଦଉନ୍, ତାର୍ ପ୍ରଭାବ ବହୁତ ଅଛେ, ଆପଣ ଦେଖିଛନ୍ ବିଭିନ୍ନ ସମୟ ଥି। ଦେଖୁନ୍, ମାନେ ଲୟକରା ଥି ମିଟିଂ ହେଲା, ସବୁ ହେଲା, ଆଉ ସେନେ ନି ହଉ କହିକିରି ଲୋକମାନେ ବି ରାଜି ହେଲେ, ପଞ୍ଚାୟତ ଥି ମିଟିଂ ହେଲା, ସମସ୍ତେ ସମର୍ଥନ କରଲେ ଯେ ଦୁକାନ ବନ୍ଦ ହେବାର କଥା, କୁଚିଆ ଦୁକାନ ଗୁରା ବି ବନ୍ଦ ହେବାର କଥା। କିନ୍ତୁ ତାର୍ ପରେ ଖବର ମିଲଲା ଯେ କିଛି ଲୋକ୍ ମାନେ ମଦ ଭାଟି ବାଲା ସାଙ୍ଗେ ମିଶିକିରି ରେଜିଷ୍ଟର ଗୁଟେ ଧରିକିରି ଘର ଘର ନିଜର ସପକ୍ଷରେ ମତ ନେବାର୍ ଲାଗି ସିଗ୍ନେଚର କ୍ୟାମ୍ପେନ୍ ଚଲେଇଛନ୍। ପଏସା ଦେଇକିରି। କାଏଁଯେ ସେମାନେ ଜାନିଛନ୍ ଯେ ସାଧାରଣ ନିର୍ବାଚନ ସମୟ ଥି ହଉ କି ପଞ୍ଚାୟତ ନିର୍ବାଚନ ସମୟ ଥି ଲୋକମାନେ ପଏସା ନେଇକିରି ଭୋଟ ଦେଇଦେସନ୍। ବେଲେ କିଛି ଲୋକକେ, ସବୁ ଲୋକ ନୁହଁ, କିଛି ଲୋକକେ ସେମାନେ ପଏସା ଦେଇକିରି ସିଗ୍ନେଚର କରଉଛନ୍ ମଦ ଦୁକାନ ସପକ୍ଷରେ। ଗରିବ ଲୋକ ପଏସା ନେଇକିରି ବି ସିଗ୍ନେଚର କରିଦଉଥିବେ, ନୋ ଡାଉଟ୍, କିନ୍ତୁ ଇ ପ୍ରକାର କଥା ଠିକ୍ ଆଏ କାଁ? ଆଉ ସେଟା ବି ପ୍ରଶାସନର ଜାଣତରେ। ପ୍ରଶାସନ ଯେତେବେଲେ ଜାନଲା ଯେ ଇନେ ସମସ୍ତେ ବିରୋଧ କରୁଛନ୍, କାଁଯେ ସେ କଥାକେ ସେଇନେ ହିଁ ନି ରଖିଦେଲା ଯେ ଆଉ ଇନେ ହେଇ ନି ପାରେ କହିକିରି। ଖାଲି ଲୟକରା ପଞ୍ଚାୟତ କଥା ନୁହେଁ ଦର୍ଶକ ବନ୍ଧୁ, ଇଆଡ଼େ ଆପଣଙ୍କର ତଲସରା ଏରିଆ ଥି ବି ଯେତ୍କି ମଦ ଭାଟିର ରିନ୍ୟୁଆଲ କହୁନ୍ କି ହେମଗିର ଏରିଆ ଥି କି ଅନ୍ୟାନ୍ୟ ଜାଗାରେ, ସବୁ ଜାଗାରେ ପୁରଜୋର ବିରୋଧ ହଉଛେ ଯେ ମଦ ଭାଟିଗୁରା ମାନେ ଫେର୍ ନବୀକରଣ ନି କରାଯାଉ କହିକିରି। ହେଲେ ବି ବିଭିନ୍ନ ପନ୍ଥା ଅବଲମ୍ବନ କରୁଛନ୍ ମଦ ଭାଟି ମାଲିକ ମାନେ, କାଁଯେ ତାଙ୍କର୍ ନେ ପର୍ଯ୍ୟାପ୍ତ ପଏସା, ସେମାନେ ନେତା ମନ୍ତ୍ରୀ ନୁ ପ୍ରଶାସନ ତକ୍ ପଏସା ଦେସନ୍। ଆଉ ଏଖେନ୍ ସାଧାରଣ ଲୋକକେ କିଛି ପଏସା ଦେଇକିରି ତାଙ୍କର ମତ ବଦଲ କହିକିରି କହୁଛନ୍। ହେଲେ କାହିଁ ଗଲା ସେ ପ୍ରଶାସନ, କାହିଁ ଗଲା ସେ ନିୟମ କାନୁନ ଯେ ସେମାନେ ଦେଖି ନି ପାରବାର? ଆଜ୍ ସେଇ ଲୟକରା ପଞ୍ଚାୟତର ମାନେ ଲୋକମାନେ ଆସିଛନ୍, ରେଲି କରିଛନ୍, ଆଉ ଧାରଣା ବି ଦେଇଛନ୍, କଲେକ୍ଟରକେ ସେ ମାଧ୍ୟମରେ ବିଜ୍ଞାପନ ବି ଦେବେ। ଦର୍ଶକ ବନ୍ଧୁ, କାଣା ମାନେ ହଉଛେ ସୁନ୍ଦରଗଡ଼େ ଭାବୁନ୍, ମାନେ କାଁଯେ ଇନର୍ ଏମଏଲଏ ଚୁପ୍ ଅଛନ୍? ବିରୋଧୀ ଦଲ୍ ଥି ଥାଇକିରି ବି ଇନର୍ ଏମଏଲଏ ଚୁପ୍ ଅଛନ୍, ସମସ୍ତଙ୍କର ସାମ୍ନା ଥି ଆସିକିରି ନି କହେବାର୍ ଯେ ମଦ ଦୁକାନ ବନ୍ଦ ହଉ କହିକିରି। ମାନେ ଯେନ୍ ମାନେ ଆଗଧାଡ଼ିର ନେତା ହଉଛନ୍, ଆଗାମୀ ଦିନ ଥି ଏମଏଲଏ ହେବି କହୁଛନ୍, ଏମପି ହେବି କହୁଛନ୍, ସେମାନେ ତ ସବୁ ଜାନୁଛନ୍, ବୁଝୁଛନ୍, ମଦ ଦୁକାନକେ ସମର୍ଥନ କରୁଛନ୍, ହେଲେ ସାମ୍ନାକେ ଆସିକିରି କହୁନ୍ ଯେ ଆମେ ମଦ ଦୁକାନକେ ସମର୍ଥନ କରୁଛୁଁ, ସବୁଆଡ଼େ ସୁନ୍ଦରଗଡ଼ ସାରା ମଦ ଦୁକାନ ଖୁଲବାର କଥା କହିକିରି। ଆଉ ଯଦି ସେମାନେ ସମର୍ଥନ ନି କରବାର୍, ଯଦି ମଦ ଦୁକାନ ବନ୍ଦ ହେବାର କଥା କହେବେ, ହେଲେ ସେମାନେ ସମସ୍ତଙ୍କର ସାମ୍ନା ଥି ଆସବାର କଥା ଆଉ କହେବାର କଥା ଯେ ମଦ ଦୁକାନ ବନ୍ଦ ହେବାର କଥା। ସେମାନେ ନି ଆସନ୍ ଦର୍ଶକ ବନ୍ଧୁ, କାଁଯେ କି ସେମାନେ ଜାନିଛନ୍ ଯେ ଇଲେକ୍ସନ ଟାଇମ୍ ଥି ଆମେ ପଏସା ବାଣ୍ଟି ଦେମା ଆଉ ଲୋକମାନେ ପଏସା ନେଇକିରି ଫେର୍ ଭୋଟ ଦେଇଦେବେ। ଇଟା ଗଲା ନିର୍ବାଚନ ଥି ବି ହେଇଛେ, ତାର ଆଗରୁ ବି ହେଇଥିବା, ଆଉ ଆଗାମୀ ନିର୍ବାଚନ ଥି ହେବା, ସେମାନେ ପୁରାପୁରି ଭାବରେ ଜାନିଛନ୍। ହେଥିର୍ ଲାଗି ଲୋକ୍ ଯେତେ ବିରୋଧ କରୁନ୍, ଇନଡାଇରେକ୍ଟଲି ମାନେ ମଦ ଦୁକାନକେ ନେତାମାନଙ୍କର ସମର୍ଥନ ଅଛେ। ଆଉ ବଡ଼ ବଡ଼ ଭାଷଣ ମାରବେ ବିଭିନ୍ନ ମଞ୍ଚରୁ, ଏନ୍ତା ହେବାର କଥା ସୁନ୍ଦରଗଡ଼ର ବିକାଶ, ସେନ୍ତା ହେବାର କଥା ସୁନ୍ଦରଗଡ଼ର ବିକାଶ। ବେଲେ ତୁମେ ମଦ ବାଲାର ବିକାଶ କରବ କି ସାଧାରଣ ଲୋକର ବିକାଶ କରବ କହୁଛ ଯେ ସୁନ୍ଦରଗଡ଼କେ ବିକାଶର ମାର୍ଗ ଦେଖାମୁ କହୁଛ? ଇ ମଦ ମାଧ୍ୟମରେ ସୁନ୍ଦରଗଡ଼ ଜିଲ୍ଲାକେ ବିକାଶର ମାର୍ଗ ଦେଖାବ କାଁ? କାଁ ଯେ ଜିଲ୍ଲା ପ୍ରଶାସନ ଚୁପ୍ ଅଛେ ଏତ୍କି ହେଲା ବାଦ ବି? ନ୍ୟାୟ ବ୍ୟବସ୍ଥା ଅଛେ, ସମ୍ବିଧାନ ଅଛେ, ହେଥିଲାଗି ନିୟମ କାନୁନ କରାହେଇଛେ ଯେ ଗ୍ରାମ ସଭା ମାଧ୍ୟମରେ ପାସ୍ କରାଯିବା କହିକିରି। ଗ୍ରାମ ସଭା ମାଧ୍ୟମରେ ତ କହିଦେଲେ ଲୋକ୍ ବିଭିନ୍ନ ଜାଗାରେ ଯେ ମଦଭାଟି ନି ହେବାର କଥା କହିକିରି। ପ୍ରଶାସନ ବି ଜାନିଛେ, ପେପର ଥି ବି ବାହାରଲା, ସମସ୍ତେ ଜାନିଛନ୍। କିନ୍ତୁ ତାର ବାଦ ବି ମଦ ବାଲା ମାନକର୍ ଏତ୍କି ସାହସ କେନୁ ଆଏଲା ଯେ ସେମାନେ ଗୁଟେ କ୍ୟାମ୍ପେନ୍ ଚଲେଇ ଦେଇଛନ୍, ପଏସା ବାଣ୍ଟିକିରି ମଦ ଦୁକାନ କରବାର କଥା କହିକିରି ସେଟାର ସପକ୍ଷରେ? ହେଲେ ପ୍ରଶାସନ କାଣା କରୁଛେ? କି ପ୍ରଶାସନ ବି ଚାହୁଁଛେ ଯେ ମଦ ଦୁକାନ ଗୁରା ଖୁଲୁ, ଲୋକମାନେ ମଦ ପିଉନ୍ତ, ମରୁନ୍ତ, ଆଉ ସବୁ ଲୋକ୍ ମଦ ପିଇ ପିଇ ମରି ଯାଉନ୍ତ? ବେଲେ ଅଧିକାରୀ ମାନଙ୍କର ବି କିଛି କାମ ନି ରହେ। କାଁଜେ ସବୁ ତ ମଦ ପିଇକିରି ସୁନ୍ଦରଗଡ଼ ଲୋକ୍ ମରିଯିବେ। ହେଲେ ଜିଲ୍ଲାପାଳ ବି ଆରାମ ସେ, କାଁଜେ ସବୁ ହପ୍ତା ସୋମବାର ଦିନ ଗ୍ରିଭେନ୍ସ କରବେ, ଖରା ଥି ଯାଉଥିବେ ଇଆଡ଼େ ସିଆଡ଼େ, ସବୁ ପ୍ରତି ବ୍ଲକ୍ ନା ଲୋକ୍ ରହେବେ, ନା ଆପଣଙ୍କର ନେ ଗ୍ରିଭେନ୍ସ ଦେବେ। ଇଟା ଚାହୁଁଛନ୍ କାଁ ଜିଲ୍ଲା ପ୍ରଶାସନ କି ସରକାର? ମାନେ ଭାବୁନ୍, ସାମାନ୍ୟ ମଦ୍‌କେ ବି ଲୋକ୍ ବିରୋଧ କରଲେ ବି ମାନେ ସରକାର ହଉ କି ପ୍ରଶାସନ ତାଙ୍କର କଥା ନି ଶୁନବାର୍। କେନ୍ ଆଦିବାସୀ ଲୋକ୍ ଯଦି କେନ୍ ଜଙ୍ଗଲ ଭିତରେ ଟିକେ ମଦ ରାନ୍ଧିକିରି ବିକୁଛେ, ତାର୍ ନାକେ ପହଞ୍ଚି ଯାଉଛେ ସରକାର ଏକ୍ସାଇଜ ଡିପାର୍ଟମେଣ୍ଟ ମାଧ୍ୟମ ଥି, ସେଟା ଭଙ୍ଗେଇ ଦଉଛନ୍। ବିଭିନ୍ନ ସମୟରେ ଆପଣ ନ୍ୟୁଜ୍ ଦେଖୁଥିବେ। ଏକ୍ସାଇଜ ଡିପାର୍ଟମେଣ୍ଟ ଖାଲି ହେତ୍କି ନ କଣ୍ଟ୍ରୋଲ କରୁଛେ। ଏକ୍ସାଇଜ ଡିପାର୍ଟମେଣ୍ଟର ଜାଗା ଥି ରଙ୍ଗାଡ଼ିପାର ଗୁଟେ ପୁଞ୍ଜିପତି କବ୍ଜା କରିଦେଲା, ଆଉ ସେନ ଦୁକାନ ବଜାର କରିଦେଲା। ଏକ୍ସାଇଜ ଡିପାର୍ଟମେଣ୍ଟ ଚୁପ୍ ହେଇକିରି ବସିଛେ, ଚିଠି ଗୁଟେ ଦେଇକିରି। ସେନେ କିଛି କରି ନି ପାର। ଇନେ ପ୍ରଶାସନର ନାକ୍ ତଲେ ଯେନ୍ ଯେନ୍ ଜାଗାରେ ମଦ ଭାଟି ବିରୋଧରେ ଗ୍ରାମ ସଭା ହେଇଥିଲା, ଆଉ ମଦ ବନ୍ଦ ହଉ କହିକିରି ସମସ୍ତେ ଏକମତ ହେଇଥିଲେ, ରେଜିଷ୍ଟରରେ ସାଇନ୍ ମାରିଥିଲେ, ସେଟାକେ ବାଇପାସ୍ କରି କାଜେ ମାନେ ଏଖେନ୍ କ୍ୟାମ୍ପେନ୍ ଚଲେଇଛନ୍ ବିଭିନ୍ନ ଜାଗାରେ। ଖାଲି ଲୟକରାର କଥା ନ, ବିଭିନ୍ନ ଜାଗାରେ ଯେ ରେଜିଷ୍ଟର ଥି ସାଇନ୍ କରେଇଦେମା ଆମେ ମଦ ଭାଟି ସପକ୍ଷରେ। ଆଜିର୍ ଭିଡିଓ ରିଲିଜ ହେଲା ବାଦ ଜିଲ୍ଲାପାଳ ନି କହୁନ୍ ଯେ ଏନ୍ତା ହଉଛେ, ମୁଇଁ ନି ଜାନି କହିକିରି, ପେପରରେ ବି ଆଗରୁ ବାହାରିଛେ। ଆମର୍ ଯେନ୍ ଏମଏଲଏ ଅଛନ୍ ସାତ ସାତଟା, ସେମାନେ ନି କହୁନ୍ ଯେ ଏନ୍ତା ସୁନ୍ଦରଗଡ଼ ହଉଛେ, ଆମେ ନି ଜାନି କହିକିରି। ଆମର୍ ଯେନ୍ ଏମପି ମହୋଦୟ ଅଛନ୍, ମାନ୍ୟବର ସାଂସଦ ଯେନ୍ ଅଛନ୍, ଆଦିବାସୀ ବ୍ୟାପାର ମନ୍ତ୍ରୀ କେନ୍ଦ୍ର ସରକାର, ସେ ବି ନି କହୁନ୍ ଯେ ସୁନ୍ଦରଗଡ଼ ଏନ୍ତା ହଉଛେ, ମୁଇଁ ନି ଜାନି କହିକିରି। ଆଉ ଆମର୍ ସୁନ୍ଦରଗଡ଼ର ସିଭିଲ ସୋସାଇଟି କଥା ତ କହବାର୍ ଭୁଲି ହିଁ ଯାଉନ୍। ସେମାନେ କୌଣସି କଥାରେ ମୁହଁ ନି ଖୁଲନ୍ତ ଯେ ଏନ୍ତା ହଉଛେ। ଯେନ୍ ମାନେ ପଢ଼ା ଲିଖା ଲୋକ୍ ଆନ୍, ଯେନ୍ ମାନେ ନିୟମ କାନୁନ ଜାନୁଛନ୍, ସିଭିଲ ସୋସାଇଟି କହିକିରି ସୁନ୍ଦରଗଡ଼ ଗୁଟେ କିଛି ନିନ। ଏତ୍କି ଅନ୍ୟାୟ ଅତ୍ୟାଚାର ହଉଛେ ଲୋକମାନଙ୍କର ଉପରେ, ଫିର୍ ବି ସମସ୍ତେ ଚୁପ୍ ଅଛନ୍। ଆରେ ଭାଇ, ଯେନ୍ ଜିଲ୍ଲାରେ, ଯେନ୍ ସହରରେ ମାନେ ବିରୋଧୀ ଦଲ୍ ଆଉ ସରକାରୀ ଦଲ୍, ସେ ଯେନ୍ ପାର୍ଟି ପାୱାରରେ ଥାଉ, ମତଲବ ନିନ ସୁନ୍ଦରଗଡ଼। କିନ୍ତୁ ଇନେ ବିଜେଡି, ବିଜେପି, କଂଗ୍ରେସ ଆଉ ସମସ୍ତେ ସମାନ। ସମସ୍ତେ ଭାଇ ଭାଇ ମିଶିକିରି କୋଇଲା ବିଜନେସ୍ କରୁଛନ୍, ମିଶିକିରି ଆଁସ୍ ବିଜନେସ୍ କରୁଛନ୍, ମିଶିକିରି ଦାରୁ ବିକବାର୍ ଲାଗି ସମର୍ଥନ ବି ଦଉଛନ୍। ବେଲେ ଇଟା ଦୁର୍ଭାଗ୍ୟ ନୁହେଁ ସୁନ୍ଦରଗଡ଼ର ତ ଆଉ କାଣା ଏ? ଫିର୍ ଭି ଭାରତର ସମ୍ବିଧାନ ଉପରେ ସାଧାରଣ ଲୋକର ବିଶ୍ୱାସ ଅଛେ, ଯେନ୍ ମାନେ ଆଏଜ୍ ଆସିକିରି ମଦ ଭାଟିକେ ବିରୋଧ କରୁଛନ୍। ଆଗାମୀ ଦିନ ଥି ଦେଖିକେ ଯେ ରହେବା ଦର୍ଶକ ବନ୍ଧୁ, ଯେ ଆପଣଙ୍କର ପଇସା ଖିଆ ନେତା କି ଅଧିକାରୀ କି ମଦ ମାଫିଆ ମାନେ ଇ ଲଢ଼େଇ ଥି ଜିତୁଛନ୍ କି ସମ୍ବିଧାନ ଉପରେ, ସରକାର ଉପରେ ଯେନ୍ ମାନେ ଆସ୍ଥା ରଖିଛନ୍, ଯେନ୍ ସାଧାରଣ ଲୋକ୍ ଯେନ୍ ମାନେ ମଦକେ ବିରୋଧ କରୁଛନ୍, ତାଙ୍କର ଚିନ୍ତାଧାରା ଜିତୁଛେ। ମଦ ଦୁକାନ ବନ୍ଦ ହେବା କି ନି ହୁଏ, ଆଗାମୀ ଦିନ ଥି ଦେଖମା, ଫଲୋ ଅପ୍ ବି ଦେମା। ଆଜ୍ ଏତ୍କି କହେବି, ଭିଡିଓ ଯଦି ଭଲ୍ ଲାଗୁଛେ, ଏଟାକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଇ ଭିଡିଓର ଫେସବୁକ୍ ଲିଙ୍କ୍, ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଏତ୍କି ତ ସାହସ କରୁନ୍, ଏଖେନ୍ ଦରକାର ଅଛେ, କାଏଁଯେ କି ମୁଖ୍ୟ ମିଡ଼ିଆ କେତେ କଥା ଆପଣଙ୍କନୁ ଲୁକାସି। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।